ନମସ୍କାର, ଜୟ ମା ସମଲେଇ। ମୋର୍ ଚ୍ୟାନେଲ୍‌କେ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଜି ଇଟା କଦେଲ୍ ଫୁଲ୍‌ର ଭଜା ବନଉଛେଁ। ଦେଖୁନ୍, କେନ୍ତା ବଢ଼ିଆ ସୁନ୍ଦର୍ ଦେଖାଯାଉଛେ, କେନ୍ତା ସୁନ୍ଦର୍ ଦିଶୁଛେ, ହେନ୍ତା ଟେଷ୍ଟ ବି ବଢ଼ିଆ ଲାଗ୍‌ସି। ଆଉ ଇଟା କଦେଲ୍ ଫୁଲ୍‌କେ ମା କେନ୍ତା କରି ବାଛୁଛନ୍, ଚାଲୁନ୍ ପଚରାମା। ଇଟା କଦେଲ୍ ଫୁଲ୍ ବାଛୁଛେଁ ପରେ, ଭଜା ହେବା। କେନ୍ତା କରି ବାଛୁଛ, ଦେଖ ତ ଟିକେ। ଇଟା କଦେଲ୍ ଫୁଲ୍‌କେ ସବୁ ଆଗ୍‌ଲା ପଖଡ଼ା ମାନେ ଭାଙ୍ଗିକରି ଇଟା କରିଛେଁ। ତାର୍‌ପରେ ଇ ଭିତରେ ଏନ୍ତା କରି ବାହାର୍ କଲେ, ଏ ଦେଖ, ଇ ଭିତରେ ଏନ୍ତା ବାହାରବା। ଇଟାକେ ଅଲଗେଇ ଦେଇକରି ଇଟାକେ ଭଜା ହେବା। ହେଟା ଥିଲେ ହେଟା ସିଝେ ନାଇଁ, ଆର୍ ହେଟା ପେଟେ ଖରାପ୍ କରସି। ଇଟା ଯେ ପେଟେ ବହୁତ୍ ଭଲ୍ ଆଏ। ହେଥିର୍‌ଲାଗି ଇଟାକେ ଅଲଗେଇ ଦେଇକରି ଇଟାକେ ବାଛୁଛେଁ। ଏନ୍ତା କି ଇଟା ବାଛ୍‌ସନ୍? ହଁ, ବହୁତ୍ ଯତନ୍ ଲାଗ୍‌ବା ବାଛବାର୍ ଲାଗି। ଏ ସବୁଟାକେ ଏ କାଁ କର୍‌ମା? ଇଟା ସିଝେଇ ଦେବୁ। ଆର୍ ଯେ ସୋର୍‌ଷୋ, ମସଲା, ଅରୁଆ ଚାଉଲ୍ ଟିକେ ଦେଇକରି ସବୁଟାକେ ବାଟି ଦେବୁ। ଆର୍ ତାହାକେ ଇ ସବୁକେ ସିଝାଲାଟାକେ ମିଶେଇ ଦେବୁ, ସାନି ସୁନା ଦେବୁ, ଆର୍ ତାୱାରେ ଭାଜି ଦେବୁ। ଦେଖବୁ, ଏନ୍ତା ବଢ଼ିଆ ଭଜା ହେବା, ଛତି ବାଗୁର୍ ଲାଗ୍‌ବା। ଆର୍ ଦେହକେ ବି କାମ୍ ଦେବା।